ଜୁହାର ଜୟ ମା ସମଲେଇ, welcome to ମୋର ମିନି ବ୍ଲଗ। ଆଜି ଗାଁର୍ ସ୍କୁଲକେ ଯାଉଛୁଁ ସରସ୍ୱତୀ ପୂଜା କରି। ଯେନ୍ତା ସ୍କୁଲକେ ପୁହଞ୍ଚିଲି କି ଆରତି ବୁହେନକେ ଆଉ ମୀନାକ୍ଷୀ ବୁହେନକେ ପହେଲା ଭେଟଲି। ଜାଣେ କହ ଭାଇ, ଭାଇ ବୁହେନଟେ ଥିଲେ ବହୁତ ଖୁସ୍ ଲାଗ୍ସି। ଆଉ ଇ ମୋର୍ ବୁହେନ ଶାଢ଼ୀରେ କେନ୍ତା ଦିଶଛେ କମେଣ୍ଟରେ। ଯେନ୍ତା କ୍ୱାର୍ଟର ଭିତରକେ ଆସ୍ଲୁ, ଇଟା ପୂଜା ଚାଲିଥିଲା। ଛୋଟ ଛୋଟ ବୁହେନ ମାନେ ଇଟା ସବେ ଶାଢ଼ୀ ପିନ୍ଧି କରି ଆଇଛନ୍ ଯେ ସୁନ୍ଦର ସୁନ୍ଦର ଲାଗୁଛନ୍ ସବେ। ମୁଇଁ ସ୍କୁଲକେ ଆସ୍ଲା ବେଲୁ ମୁଇଁ ଦୁଇଟା ତିନିଟା ଫୁକାକେ ଇଟା ରିସେଇଛେଁ ଯେ ରିସେଇଛେଁ, ନ ନେମି ଚୁରାମି ବୋଲିଛେଁ ଯେ କେତେବେଲେ ବି ଚୁରେଇ ନି ପାର, ସବେ ଦେଖି ପଉଛନ୍। ଯେନ୍ତା ପୂଜା ପୂଜି ସରି ସାରଲା ବାଦ ଆମେ ଇହାଦେ ସ୍କୁଲର ସାଇଡ୍‌କେ ଯାଉଛୁଁ। ଇ ସ୍କୁଲକେ ଆସ୍ଲେ କି ଆଗର କଥା ମାନେ ବହୁତ ସୋର୍ ଲାଗ୍ସି, କେନ୍ତା କରି ପଢୁଥିନୁ ଯେ। ଆଉ ସ୍କୁଲର ପଛଆଡ଼େ ତ ବୁରୋ ଗଛ ଗୁଟେ ଥିଲା ଯେ ମାର୍ ଧର୍ ଲାଗିଛେ ବୁରୋ ଖାଇବାର୍ ଲାଗି। ଇଟା ସେ ମୋର୍ ଆରତି ବୁହେନକେ ଡାକିଦେଲି, ଚକୋଲେଟଟା ଆରେ ବୁହେନ ନେବୁ ବୋଇଲି, ଦୌଡ଼ିତେଲି ଇଟା ହଉଛେ ଦେଖ। ଆଉ ଯେତେବେଲେ ମାଗଲା ପରେ କେହିଟା ବୋଇଲି ଯେ ଇଟା ମତେ ରିସ୍ମି ହେଇଗଲା ଆଉ ଫେର୍ ପଲାଲା। ଆଉ ଇ ମୋର୍ ବୁହେନ ମାନେ ଦାଦା ଫଟୋ ହେମା ବୋଇଲେ ଯେ ଇଟା ସବେ ମିଶିକରି ଗ୍ରୁପ ଫଟୋ ହଉଛୁ। ଆଉ ଇ ଦୁହି ପଟକେ ଦେଖ, ପୁରୀ ରୁଟି କେତେବେଲେ ଦେବେ ବୋଲିକରି ଇଆଡ଼୍ ସିଆଡ଼୍ ହେଇଗଲେନ। ପୁରା ଖେଇଦେମୁ ଯେ ଖେଇଦେମୁ ଯେ ଆଣ୍ଠୁ ଖୁତେଇ କରି ବୋଲୁଛନ୍। ଯେନ୍ତା ଟିକେ ବେଲ୍ ଗଲା କି ଇଟା ରୁଟି ପୁରୀ ମାନେ ଦେଇ ବସଲେନ, ଆଗଡ଼େ ରୁଟି ଦଉଛନ୍, ପଛଆଡ଼େ ହେଟା ତରକାରୀ ଦଉଛନ୍। ଏଇଟା ମୋର୍ ଆରତି ବୁହେନ ଖାଉଛେ, ଇନ ବସିକରି ଦେଖେଇଦେନି, ଭିଡିଓ କରୁଛେ ବୋଲି ଲାଜେ ହେଇଯାଉଛେ। କେତେଟା ପୁରୀ ଖେଇ ପାରଲୁ ଆଜିକା? ହେଁ? ସରସ୍ୱତୀ ପୂଜା ହେଲା ଆଜି, କେତେଟା ଖେଇଛୁ? ହେଁ? ଗୋଟେ? କେତେଟା ଖେଇଛୁ? ଫାଲେ, ଫାଲେ। ଇ ଭାଇ ସତ୍ କଥା ନି କହବାର୍, 10ଟା କି 15ଟା ଖେଇଥିବା, ଇହାଦେ ଇଟା ଲୁକି ଏନ୍ତା କହୁଛେ ଭାଇ, ପୁରା। ଆଉ ଭିଡିଓଟା ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଭାଇ, ଇନଷ୍ଟାରେ ଦେଖୁଛ ବୋଲେ ଫଲୋ ଟିକେ କରିନେବ।